ଓଗୋ ବୋହୁ, ମୋର୍ ଗେଲେ ବୋହୁ, କେଣେ ଗଲ, ଆସ ଗୋ, ଟାଇଟ୍ ଫାଇଟ୍ ମେଲା କରି ରଖିଛ ଯେ। ଯାଉଛେଁ ଗୋ, କାଣା ବୋଲୁଛ ଯେ ମୋର୍ ଶଙ୍କର ଦିଅର? କାଁ ବୋଲୁଥିଲ ଗୋ? ଗୋ ବୋହୁ, ମୋର୍ ଦାଦା କାହିଁ ଗଲେ ଯେ ଗୋ? ତୁମର୍ ଦାଦା ତ କାମ୍ ବୁତା କିଛି ନାଇଁ କରବାର୍, ମଦ ମୁଦା ପିଇକିରି କେନ୍ ମଦ ଭାଟିରେ ପଡ଼ିଥିବା। ଗୋ ବୋହୁ, ମୋର୍ କଥା ଶୁନବ ବୋଲେ ତମର୍ ସବୁ କାମ୍ ଆସାନ ହେବା। ତେ କାଣା ସେଟା ଯେ କୁହ ତ ଗୋ ଶଙ୍କର। ଗୋ ବୋହୁ, ପତର୍ ତୋଲା କାଲି ଅଛେ, ପତର୍ ତୋଲି ଯିମା, ସରକାର ସୁବିଧା ବହୁତ ଦେଇଛେ। କାଁ ବୋଲୁଛ? ହଁ, ଯିମା ସିନେ। ଇ ବୁଆ କେବକେ ଗୋ? ହୋଗୋ ମୋର୍ ଗେହ୍ଲି ଦିଅର, ଆସ, କେତେ ଠିଆ ହେଇଥିବ, ବସିକିରି କଥା ଲାଗମା, ଆସ। ଦେଖୁଛ ତ ମୁଇଁ ଧଙ୍ଗରା ପିଲା, ମୋର୍ ତ ପତର୍ ତୋଲା ଖାତା ନାଇଁନ, ତୁମର୍ କାନା ମୋର୍ କାନା। ଆମେ ତ ଦିଅର ଭାଉଜ ଗୁଟେ ନେ ତୁଲମା। ଆରେ ମୁଇଁ ପୁରା ତୁମ ହଜବେଣ୍ଡ ଦିଅର। କାଣା କହୁଛ ଗୋ ଶଙ୍କର? ହଁ। କଥାରେ ଅଛେ ପରେ, ଝାରର ମହୁ ଆର୍ ଘରର ବୋହୁ। ଯା ରେ। ବୋହୁ ବୋଇଲେ ଜିନିଷ ତ ସମକର ମନ। ଦେଖୁଛ ତ ବୋହୁ, ନିଜର ମାଝି ଛାଡ଼ି ହେଲେ ବୋହୁକୁ ଧରି ଭାଗୁଛନ୍ ଆଜିକାଲି ଦୁନିଆରେ। ଜାଣିଛ ତ ବୋହୁ, ଦୁନିଆରେ କେତେ ଜିନିଷ ହେଲାନ, ଦଦା ନାଇଁ ଥିଲେ ବି ମାଲେରେ ଛୁଆ ହେଇଯାଉଛି। ତୁମକୁ ବୋହୁ ବହୁତ ଭଲ ଲାଗ୍ସି ଗୋ ବୋହୁ। ଇମା, ସତେ କାଁ ଗୋ ମୋର୍ ଦିଅର ବାବୁ? ହଏ, ହଏ। ଜାନିଛୁ ତ ଭାଇ, ଆମର୍ ବାପୁନୀର୍ ଭାଟି ମାଲ୍ ବୋ, ପୁରା ହାର୍ଡ ବୋ, ପୁରା। ହଁ, ପୁରା କାହନେ ପାଠ ଜାନ। ଏ ଭାଇ, ଯାଉଁ ଆମର୍ ଘରେ ଆଜି ତୋର୍ ବୋହୁ ମାଛ ରାନ୍ଧିଛେ, ପଖାଲ୍ ଭାତେ କୁଟମା ଆମେ। ହଁ, ଆର୍ ଆମର୍ ଘରେ ଖାଇବୁ ଆର୍ ପିଇବୁ। ଏ ଆମର ପ୍ରେମ ଚାଲିଛେ ଟିକେ ଟିକେ ରେ। ଦେଖ, ତୁମର୍ ଦଦା ଆସଲେନ। ଆସୁନି ଯେ, ଏଥିରେ କାନ୍ ଲାଗୁଛି? ଓବେ ଶଙ୍କରା, ତୁଇ ଶଲା ଆମର୍ ଘରେ କାଣା ବୋ ଫୁଫୁର ଫୁଫୁର ଚଲେଇଛୁ? ଇବୁ ହେନ୍ତା ନାଇଁ ସେ ଗୋ, ତୁମେ କାଁ କାଣା ଭାବି ଦେସ ଯେ? ପତର୍ ତୁଲବା ଟାଇମ୍ ଅଛେ, ଡାକି ଆଇଛ। ତୋର୍ ଭଲ୍ ଲାଗି ମୁଇଁ ଆସିଥିଲି, ମତେ ଖରାପ ଭାବୁଛୁ। ହଁ ଭାଇ, ଠିକ୍ ଅଛେ ତୁମେ। ଭଲ୍। ଏ ଭାଇ, ହଁ। ମତେ ନିଶା ହେଲାନ। ତୁମେ ଦିଅର ଭାଉଜ କାଣା କାଣା କଥା ହଉଛେ ହୁଅ, ମୁଇଁ ଯାଉଛେଁ ଶୁଇବି। ହେଲା? ହଉ, ହଉ, ଯା, କଥା କୁଥି ହେଇକରି ଯିବୁ, ହାଁ? ହଉ, ହଉ, ଯା, ଯା, ଯା। ହଉ, ହଉ, ପାହାନ୍ତିଆରୁ ଉଠେଇ ଦବୁ, ମୁଇଁ ଡାକି ହେବି। ହଁ, ହଁ, ଠିକ୍ ଅଛେ। ଜଲଦି ଯିମା। ହଁ। ବୁଆ ଏନ୍ତା ଗୋଟେ ବିହା କଲା ଯେ ନାଇଁ କେଁ, କେଭେ କାମ୍ କରବାର୍ ଉସ୍ତାଦ୍ ନାଇଁ। ଇଆଡ଼େ ଯେ ନାଇଁ କଲେ ଯେ ନାଇଁ ଚଲେନ। ରନ୍ଧା, ବଢ଼ା, ଛାଡ଼। ଓ ବୋହୁ, କାଁ କରୁଛ? କାଁ କରମି? ଦେଖୁଛ ତ, ଚାଉଲ୍ ବାଛୁଛେଁ। ଭାତ୍ ବୁତି ନାଇଁ ରାନ୍ଧ କାଁ? ନାଇଁ ପରେ। ବୋହୁ ଗୋ ବୋହୁ, ଗୁଟେ କଥା ଜାନନ କାଁ? କାଏଁ କଥା ଗୋ ପିନା? ବୋହୁ ଗୋ ବୋହୁ, କାଲି ପରେ ପତର୍ ତୁଲା, ପାହାନ୍ତିଆରୁ ରେଡ଼ି ହେଇକି ଥିବ, ପତର୍ ତୁଲି ଯିମା। ହଏ ଗୋ, ସେ ଶଙ୍କର ବି କହୁଥିଲେ, ଯିମା ସିନେ, ଡାକି ଆଇବ, ହେଁ? ହଁ। ଜଲଦି ଜଲଦି ଡାକି ଆଇବ, ଘରରୁ ପୁରା। ହଉ ଗୋ ବୋହୁ, ଯାଉଛେଁ, ଆମର୍ ଘରକେ ଗଲେ ରନ୍ଧାବଢ଼ା କରମି। ହଉ, ହଉ, ଯ, ଯ, ଯ। ମୁଇଁ ବି ରନ୍ଧାବଢ଼ା ଟିକେ କରସି, ହେଲା? ଡବାବାଲା ଆସିଗଲା, ମାଲ ବନାନ, ବହି ବନାନ, ଭଙ୍ଗା ଟିନ ଲୁହା ବନାନ, ସବୁ ଜିନିଷ ବଦଲିକିରି ଦେବା। ଆସ, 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 ଆସିଗଲା, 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 ଫେରିବାଲା ଆସିଗଲା। ତ ଇ ଡବା ଡବି ମାନେ ଇଟା କେତେ ଟଙ୍କା? ଇଟା? କେନ୍ତା ବାଲ ଦେବ କି ଶାଢ଼ୀ ଦେବ? ଶାଢ଼ୀ। ଶାଢ଼ୀ ଦେବ? ଶାଢ଼ୀ ଗୁଟେ ଦେବ ବୋଲେ ଗୁଟେ ଡବା। ଆର୍ ଇଟା? ଇଟା ବାଲ ଦେବ ବୋଲେ ଇଟା ଡବାଟେ ଦିଆହେବା ଏଥିରେ। ଆର୍ ମଗ୍ କେତେ ଦଉଛ? ଇଟା ମଗ୍ ଯେ ଦେବ, ଇଟା ଗୁଟେ ଶାଢ଼ୀ ଗୁଟେ ଲାଗ୍ବା ଇଟା। ନେବ, କେନ୍ଟା ନେବ? ଦେଖ, ଏଟା ବାରି ବାରି ଦିଅ। ଡବାଟେ ନେବ କେଁ? କି ଟିକିଲି ଟେପନା ମାନେ ନେବ ଏଟା? ଦେଖ। ଚେନ୍ ମାନେ ଅଛେ, ମୁଦି ଅଛେ, ମାଲି ଅଛେ, ସବୁ ଅଛେ, କେନ୍ଟା ନେବ ଦେଖ। 50 ଟଙ୍କା ପଡ଼ବା, 6 ମାସ ଗ୍ୟାରେଣ୍ଟି ରହେବା ଏଟା। ଏଟା ଭଲ ସାଜବା ତମକୁ ଏଟା। ବେକଟା ଖାଲି ଖାଲି ଦିଶୁଛେ। ଏ ଚେନ୍ଟା ନେଇଯାଅ ଏଟା। ଦିଅ। ହଉ। ଗୋଟେ ଦିଅ। ହଲୋ ବୋହୁ, ଆର୍ କେତେ ଲୋକ ଯିମା? ଜଲଦି ନାଇଁ ବାହାର କାଁ? ଏତେ ବଜେ ବାହାରବା ନାଇଁ ତାଲ୍ ଯେ। ଇ ବୁଆ, ତୁମେ କେନ୍ତା କଥା କହୁଛ ଗୋ? ତୁମର ଦାଦା କଥା କାଲି ନାଇଁ ଜାନି, କେନ୍ତା ହେଇକିରି ଆଇଥିଲେ ଯେ? ରାତି ସାରା ମଦ ପାନି ପିଇକିରି। ଗାଡ଼ି ଗଲାନ ଭଞ୍ଜନଗର, ଘଇତା ମଲେ ଅଛେ ଦିଅର, କାହିଁ ଚିନ୍ତା କରୁଛ ଗୋ ବୋହୁ? ଅଛେ ପରା ତୁମର ଗେହ୍ଲା ଦିଅର। ଭାତ ତ ନୁ ମଜା, ଜଲଦି ଧର, ଜଙ୍ଗଲକେ ଯିମା। ହେଇ ଗୋ ଦିଅର ବାବୁ, ଦେଖୁଛୁ ତ ଇଛିନର କଥା। ପେଟ୍ ଶୁଖିନେ ଶୁଖିନେ ହଉଛେ। ଭାତ କାନ୍ ପଖାଲ ଟିକେ ଧରିକି ନାଇଁ ଗଲେ ମରିଯିମା ପାଟେ। ସୁସେ ମରିଯିମା, ପାନ୍ ଟିକେ ଅଧିକା ଧରିଥିବ। ହଁ, ଧରିଛେଁ। ହଉ, ଚାଲ ଯିମା ତାହେଲେ। ମୁଇଁ ସବୁ ରେଡି କରି ରଖୁଛି, ଚାଲ ବାହାର ଯିମା। ଓକେ, ଚାଲ, ଚାଲ, ଚାଲ। ଠିକ୍ ଅଛି। ବୋହୁ ଗୋ ବୋହୁ, ଆମର୍ ଗାଁର ମାଇଝି ମାନେ ସବୁ ପତର୍ ତୁଲି ଗଲେନ, ଚାଲ ଆମେ ବି ଯିମା। ହଁ, ହଁ, ରହ, ତୁମର ମଦୁଆ ଦଦାକେ ଟିକେ ଉଠେଇ ଦେସେ, ସେ ଯିବା କି କେନ୍ତା କରବା ଯେ। ହଁ, ଉଠେଇ ଦିଅ। ହଁ। ହଗୋ, ପତର୍ ତୁଲିମା, ଉଠ ଜଲଦି, କେତେ ବେଲ୍ ହେଲାନ, କେତେ ବେଲ୍ ଶୁଇଛ ଯେ? କିଏ ଡାକୁଛେ ବୋ? କିଏ ଡାକୁଛେ, ଚିହ୍ନି ବି ନାଇଁ ପାରବାର୍ କେଁ? ଶଳା, ମୋର୍ ଗୁଟେ 60 ଏକର ଜମି ଅଛେ, ମୁଇଁ ଯାଉଛେଁ ପତର୍ ତୁଲି। ମୋର୍ କିଏ ଖାଇବ ଅଫିସରୁ ଗନ୍ଧି? କେତେ ଲାଡ଼ ଖେଚେଡ଼ ହୁଅ, ଜଲଦି ଉଠ, ନହେଲେ ପକାମି ପୁରା ଏଥିରେ। ଶଳା, ମୋର୍ ବୁଆ ଦିନେ କେବେ ପତର୍ ତୁଲି ନାଇଁ ଯିବା, ଆଜି ମୁଇଁ ଯାଉଛେଁ ପତର୍ ତୁଲି। ତେ ବେଶୀ କଥା ନାଇଁ କହ, ଯିବୁ କି ଦେମି ଏଥିରେ ପୁରା। ହଏ, ଯାଉଛେଁ। ନା, ମାଇଝିର କଥା ପାରି ନା ହୁଏ, ଯିମା। କେନ୍ତା ବୋଲେ ଯାସେଁ। ବୋଲେ ଖାଇକି ନା ଖାଇକି? ଦେଖୁଛ କାଁ ଲୋ ବନି, ଇ ଗାଁ ମର୍ଗଖିଆକୁ? କେଡ଼େ ସୁନ୍ଦର ଗାଏ ଦାମୁର ଚରୁଥିଲେ, ଖାଉଥିଲେ। ବାଘ ଧଇଲା ଇ ମର୍ଗଖିଆକୁ ଯେ, ସବୁ ଯାକ ଗଛ ଘର ନିଆଁ ଲଗେଇଦେଲେ ପୁରା। ହଁ ଗୋ ବୋହୁ। କାଁ କରବୁ କହ ଏମାନଙ୍କ କଥା ଯେ? ହେଥିର୍ ଲାଗି ଗୋ ବୋହୁ, ଆମର୍ ବଉଦରେ ଖରା ବଢୁଛେ ଆର୍ ନିଆଁ ବାଇ ଲାଗୁଛେ। ହଁ ରେ ବନି, ଯଦି ଲୋକମାନେ ବୁଝୁଥିତେ ନାଇଁ କେଁ, ଏନ୍ତା ଦୋଷ ନାଇଁ ପାଇତେ ନା। ହଁ ଗୋ ବୋହୁ, ଠିକ୍ କହୁଛ, ହେଥିର୍ ଲାଗି ଖରା ବଢୁଛେ, ନାହେଲେ କାଇଁ ବଢତା? ହଁ ପରେ, ଲୋକମାନେ ବୁଝବାର୍ ନାଇଁ ଟୋଟାଲି। ଇଆଡ଼େ ଆସ ଗୋ ବୋହୁ, ଇଆଡ଼େ ୱାଇନ୍ ୱାଇନ୍ ପତର୍ ମାନେ ହେଇଛେ। ହଁ, ହଁ, ଆସୁଛେଁ, ରହିଥ। ହଲୋ ବନି, ଭାତ ତୁନ୍ ଭଲସେ ରଖଲ କି ନି ସଜେ? ହଁ। ପୋକ୍ ଜୁକ୍ କେତେ କଥା। ଆର୍ ହେ ପାନି ପୁନା ପକାପକି କଲ କି କେନ୍ତା? ନାଇଁ ପକେଇ। ଲୋକ୍ କଟରଟ ହେଇ ମରି ଯାଉଛନ୍। ହଲୋ ବନି, ଭାଲୁକ୍, କୁଲିଆ, ହୁଡ଼ାର୍ କେତେ କଥା ଭୂତ ପେତେ। ଆର୍ ଆମେ ପାଖେ ପାଖେ ରହିକି ପତର୍ ତୁଲମା। ବଡ଼ ବଡ଼ ପତର୍ ତୁଲ, ହେଲା? ଆମେ ଜଲଦି ଜଲଦି ଯିମା ଘରକେ। ଏ ଭାଇ। ହଁ। ତୁଇ ନା ତୁଲୁଥା। ଆର୍ ମୁଇଁ ଯାଉଛେଁ ହାଡୁ ଟିକେ ଆଇବି। ହେଲା, ତୁମେ ପତର୍ ତୁଲୁ, ହଁ, ତୁମେ ପତର୍ ତୁଲୁଥ। ମଦ ପିଇବୁ ନାଇଁ? ହଁ, ମୁଇଁ ଆଉଛେଁ। ହଁ, ଭଲସେ ଯିବୁ ଦାଦା। ହଁ। ଗୋ ବୋହୁ, ଗୋ ଆମ ସୁନ୍ଦରୀ ବୋହୁ, ଓ ମାନଖି, କେଣେ ଗଲ ମୋର୍ ଗୁଣବତୀ ବୋହୁ ଗୋ? ପତର୍ ତୁଲନ କି ନିହେ? କେତେ ହେଲାନ ଯେ? ଆସ ଗୋ ଦିଅର ବାବୁ, ବେଲ୍ ଇଆଡ଼େ ଡିପଖିଆ ହେଲାନ। ହଁ, ହଁ, ଯାଉଛେଁ ଗୋ ବୋହୁ। ଆସ, ଆସ, ଜଲଦି ଆସ। ହଁ, ହଁ। କାଁ କହେସ ଗୋ ମୋର୍ ହଜବେଣ୍ଡ ଦିଅର, କେରୋ କେଚୋ ମୋର୍ ଶଙ୍କର ଦିଅର। ଗାଡ଼ି ଗଲା ରେ ଭଞ୍ଜନଗର, ଘଇତା ମଲେ ଅଛେ ଦିଅର। କାଁ ବୋଲସ ରେ ଗଦା ବଇସା, ଯାହାଲେ ମୁଇଁ ତୁମର ଦଦାକେ ବିହା ହେଇଛେଁ। କାଁ ଲାଜେ ଗୋ ବୋହୁ, ମୋର୍ ଝରର୍ ବୋହୁ, ଘରର୍ ବୋହୁ। ମୋର୍ ଦଦା ନାଁ ରଖଲେ ନାଇଁ ପଛେ ମୁଇଁ ରଖବି। ଆର୍ ଥରେ ପିଲା ଛୁଆ କର୍ମା, କାଣା ଅଛେ ଏଥିରେ ଗୋ ବୋହୁ? ସତେ କେଁ? ହଏ, ହଏ। ସତେ କାଏଁ ଗୋ ଦିଅର? ଥାଉ, ଥାଉ, ଆଉ ନାଇଁ କହନ, ଚାଲ ଖାଇ ଯିମା ନ। ଚାଲ ଯେ ଗୋ। ଖାଇବାରେ କା ମନା କରୁଛ? ଚାଲ, ଚାଲ। ଧର ଗୋ ବନି, ବେଗ୍ ଧର, ବେଗ୍ ଧର ଏବେ। ବସ, ବସ। ଧର ବନି, ଧର, ବୋତଲ ଧର। ଅମୁଲ ତେନ୍ତୁଲି ଆନଛ ବୋଲେ ଚିଟକୋ ତାରେ ଥୋରା, ଆର୍ କାଁ ଯେ? ଗୋ ବୋହୁ ସୁଲଚନା, ତମର ଡେବ୍ରି ନାକେ ଲଗେଇଦେବି ଫୁଲକନା। ନା ଗୋ ପିଲା, ମୁଇଁ ବି କହିମି କାଁ କଥା ପଦେ। ହଁ। ଆମ୍ ଖାଇଗଲି ନୁନେ, କୁକୁଡ଼ା ଡାକିଲା ବୋଉ ଦୋକନେ। ଓକେ। ନା ଗୋ ରସିଆ ପିଲା, ଝୁରୁଥିବ ମନେ ମନେ, ଝୁରୁଥିବ ମନେ ମନେ। ଏ ମା, ସତେ କାଁ ଗୋ? ହଏ ଗୋ। ଏ ବୋହୁ ମାନଖି, କେତେ ହଉଛ ଚାଖି, ଆଉ ଧଙ୍ଗରା ପିଲା ଦେଖିଲେ କେତେ ମାରୁଛ ଆଖି। ଥାଉ ତ, ବେଶୀ ହେଇଗଲାନ କଥା, ଚାଲ ଘରକେ ଯିମା ଜଲଦି ତୁଲିକି, ହେଲା? ଚାଲ, ଚାଲ। ଏ, ଚାଲ ଯିମା ରେ। କେନ୍ଦୁ ପତର ତୁଲୁ ତୁଲୁ ପଲସା ପତର ସାଇଲା ରେ, ଆର୍ ମତେ ଦେଖି କଲିଆ ଢୁସା ଆଖି ମାରି ଦେଲା ରେ। ଧର ତମ ଟୋଲାରେ, ଚାଲ ଯିମା, ଆର୍ କାଣା ଦେଖୁଛ, ଚାଲ, ଆଉ ନାଇଁ ରହୁନ। ଯାଅ, ଯାଅ, ବୋହୁ, ଆମର ବେଲ ଛୋରା ହେଲାନ। ଭଲ ବନି, ଚାଲ, ଚାଲ ଯିମା, ବେଲ୍ ହେଲାନ। ଗଲେ ଫେର୍ ପତର ବାନ୍ଧିକି ବିକି ଯିବାକେ ପଡବା, ଚାଲ। ଚାଲ। ଲଠି ଚାଲି କଲିଆଟା କାନି ଉଡେ ଫର ଫର, ମୁଇଁ ତୋର ବଉଦ ଦିଅର, ନାଇଁ କର ମତେ ଆଜି ପର। ହଗୋ ବହୁ, ହଗୋ ବହୁ। ଇବ କାଁ ହେଲା ଗୋ ପିଲା? ଏତେ ଧାଏଁ ଧପଡ଼ ସେ ଆଉଛୁ ଯେ? ହଗୋ ବହୁ, ମୋର୍ ଦାଦା ଗାଁ ମୁଣ୍ଡେ ପଡ଼ିଛେ, ଯେତେ ଡାକଲେ ବି ନାଇଁ ଶୁନବାର୍। ଇ ମା, ମୋର୍ ଘଇତାର୍ କାଣା ହେଲା? ମତେ ସାରିଦେଲା। ମଦ ପିଇକି ପଡ଼ିଥା ବହୁ, ଚାଲ୍ ଜଲଦି ଚାଲ୍, ଜଲଦି ଦୌଡ଼ି। ଏ ବୁଆ, କାଣା ହେଲା ଗୋ? ଉଠ, ଉଠ, କାଣା ହେଲା? ଦେଖ ଗୋ ବାବୁ, କାଣା ହେଲା? ଦେଖ ଟିକେ, ଟିକେ। ଆରେ ଗାଡ଼ି ଗଲା ଭଞ୍ଜନଗର, ଘଇତା ମଲେ ଅଛେ ଦିଅର, କାହିଁ ଚିନ୍ତା କରୁଛ ବହୁ? ଉଠ, ଉଠ ଗୋ। ଏ ଭଗବାନ, କାଣା ହେଇଗଲା? ଉଠ, ଉଠ। ଏ, ଦେବତା ଦିଥିଲା ଅଛି ବୋଧେ। ବୁଝିଛେ ତ। ଧର, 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 ଜଲଦି ଧର, କେନ୍ କେନ୍ ଧର। ସେ ଗୁନିଆ ପାଖ ନୂଆ ଚାଲ ନା ରେ। କାରଗିଲ ଗୁନିଆ। ଯା ରେ। ହଁ ମା। ଷ୍ଟାର୍ଟ କର ମୋର ମ୍ୟୁଜିକ୍। ହଁ ମା। ଧାନଟା କେନ୍ ରଖିଛୁ ନା? ଦେଖିରେ ପୂଜା କରି, ଖିରି ଘରେ ଘରେ। କରିଦେମା। ମେନ୍ ବେଟଟା ହେ। ଏଟା ପକେଟରେ ରହିଯାଇଥିଲା ହେ। ମେନ୍ ବେଟ ଧରି କାମ କରିବ, ସେଟା ଗୁରୁ ସବୁ ହବା। ବେଟଟା କେନ୍ ପକେଇ ଦେଇଥିବା କରି। କେବକେ ଆର୍ ଗୁରୁ ଶିଖବ ତମ? ବୁଢ଼ା ଆଗରେ ପାସରି ହଉଛି ପରେ। ହଉ, ହଉ, କର, କର, ଭଲସେ କର। ଭଲ ଚାଲିଛେ। କାଉଁରୀ କାମ। ଦେବତା ଲଗା, ଭୁଆନି ଲଗା। ପତ୍ର ସୁରାଣି। ଦେଖ ମା, ଭୁଆନି ଲଗା, ପେତିନି ଲଗା, ଡାହାଣି ଲଗା, ଚିରୁଣି ଲଗା, ସବୁ ପଇସା ଜୁଟୁ ନାହିଁ। ନଡ଼ିଆ କଦଲୀ ଖାଇବୁ, କୁକୁରା ଖାଇବୁ ନା ମା। ଭଲସେ ପୂଜା କର ଗୁରୁ। ହଁ, ଚାଲିଛେ। ହଉ, ହଉ। ଗୁରୁ। ଗୁରୁ, ହଁ। ତାକେ ପଇସା ଜୁଟିଲେ ଏନ୍ତା। ହଁ, ଠିକ୍ ଅଛି। ଜୟ କରିଲ ବାବା କି ଜୟ। ବାବୁ, ଏ ବାବୁ। ଏ କାଇଁ ପେସେଣ୍ଟ ରେ ଏଟା? ଏ ବାବୁ, ତାକେ ଭୁଆନି ଭୁଆନି ଲାଗିଛି, ଦେଖ ଗୁରୁ। ହଁ। ବସ, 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 ପେସେଣ୍ଟ ବସ। ବଡ଼ା ମୁସ୍କିଲା ପେସେଣ୍ଟ ଆଇଛି ପରା। ହଁ। ଇଏ କାଁ ହେଇଛେ, ଅନ୍ଦ, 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 ଅନ୍ଦ ହଉଛି, ଖାଲି ହଉଛି। କାଁ କରିଆ ଆଜ୍ଞା, ଇଏ ନଦୀକେ ଯାଇଥିଲା, ଇଏ କାଁ ଗୁଟେ ଦେଇଛେ ପରେ। ଓହୋ, ହେତିକି ଏନ୍ତା ହଉଛି ରେ? ହଉ, ହଉ, ହଉ। ଟିକେ ପାସ୍ କରି ଆନ, ଆନ। ଦେଖମା, ଗୁରୁ ଦେଖବେ। କାଣା ହେଇଛେ ଇଏ? ଦେଖ, ଦେଖ, ଗୁରୁ ଟିକେ ଦେଖ। କାଣା ହେଇଛେ, ଖାଲି ତାନ୍, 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 ତାନ୍ ହଉଛି ଖାଲି। ଦେଖବା। ଦେଖ, ଦେଖ। ଦେଖ ଗୁରୁ, ତୁମର ଆଡ଼େ ଖାପି ପଡ଼ବା ଯେ। ଇଟା ହର୍ରା ଭୁଆନ୍ଟେ ଲାଗିଛେ। ହେରେ, ହେରେ, ଦେଖ ତ, ହେ ହାଡ଼ ଆନିକି ଦେ, ପକ। ନାଡ଼ିରେ କାଣା ହେଇଛେ ଦେଖମା ଟିକେ। ଟୋକା ଟିକେ କର। ଆରେ। ହେଲା, ଦେଖ, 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 ସଫେଇ ଧର ରେ। ଦେଖ। ହଉ, ବସ, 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 ବସ। ଫୁକା ଝୁରା ଟିକେ କର୍ମା। ହଁ। ହେଲା? ଏଇ ଦେଖ, କୁକୁଡ଼ା ସବୁ ଧରିକି ଆଇଛେ ରେ। ଗୁରୁ, ପୁରା ଗୁରୁ ପଛେ ନିଅ, ଇଟା ଟିକେ ଭଲ୍ କରିଦିଅ। କେତେ କେତେ ପେସେଣ୍ଟ ଗୁରୁ ଭଲ୍ କଲେ ନା ଆମର। କେତେ କେତେ ପେସେଣ୍ଟ ଭଲ୍ କଲେ ନା। ବାର କରିଥିଲୁ। ହଁ, ହଁ। ତିଲପୁଙ୍ଗା ସବୁ ସୁତୁରୁ ପେସେଣ୍ଟ ଆଉଛନ୍, ଜାଣିଛୁ? ଧର, ଧର, ଧର। ହଉ, ହଉ। ତ ଫୁକା ଫୁକ କର, ଗୁରୁ, ଜଲଦି କର। ଏନ୍ତା ପେସେଣ୍ଟ। ଜାରି ଜାନା ଯୋ ବୋଲେ କାହାର ଗାଙ୍ଗି ଗଣି ପତ୍ର ସବାନି। ଜୟ କାରଗିଲ ବାବା କି ଜୟ। କାରଗିଲ ବାବା କି ଜୟ। ଦେ ଗୁରୁ, ସେ ହାଡ଼ ଦିଅ, ସୁଶାନ୍ତ ଦେସି ଦିଅ। ସାତ ଉତରେ ସି ଦିଅ। ବଲି କର ରାଣ। ହଁ। ଯା ରେ। ଯା, ଦିନ ଶାନ୍ତି, ଫିର ଯା। ଫିର ଯା। ଫିର ଯା। ଯା, ବଲି ଯା। ଫିର ଯା। ଦେଖ। କାରଗିଲ ବାବା ରେ। ଜୟ କାରଗିଲ ବାବା କି ଜୟ। ଦେଖ, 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 ଭଲ ହେଇଯିବା, ଦେଖ। କୁକୁରା ନାଇଁ ଦେଲେ ଯା ହୋ। ହୋ, କୁକୁରା ପଟେ ଦେ ହୋ, କାଇଁ ଧରିକି ପଲାଉଛ? ତୋ ପେସେଣ୍ଟ ତ ଭଲ ହେଲା ଗଲା। ଦିଅ, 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 ଥୁଅ। ଥୁଅ, ଥୁଅ। ଛାଡ଼ିକି ଯିବା, ଥୁଅ। ଜୟ କାରଗିଲ ବାବା କି ଜୟ, ଜୟ। ଭଲ ହେଇଯିବ, ଯାଅ। ଦାଦା, ଫେର୍ ପେସେଣ୍ଟ ଜୁଟଲେ ନ ଦେ। ଫେର୍ ପେସେଣ୍ଟ ଆସଲା। ଆଚ୍ଛା। ଆଜି କାର୍ଗି ବାବା ଭଲ ଅଛି ଆଜି। ଆଚ୍ଛା, ଏଇ ତ ଇଆଡ଼େ। କାର୍ଗି ବାବା, ଦେଖ ଟିକେ କାଁ ହେଲା ଯେ? କାଁ ହେଇଛେ, କାଁ ହେଇଛେ? ହେଁ? ଚମକି ହେଇଛେ କେନେ ଗୋଟେ ବୋଧେ। କାର୍ଗି ବାବା, ଦେଖ ଟିକେ କାଁ ହେଲା ଯେ? ଦେଖ, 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 ଭଲ୍ କରି ଦେଖ। ଭଲ୍ କି ଦେଖୁଛି। ତ କାଁ ହେଲା, ଏ ଜାଣିଛୁ ରେ, କାଁ ହେଇଥିଲା, କାଁ କଲା ରେ ଯେ? ବାତି ଉଛେଲ ଦେ, ପଡ଼ି ଦେ ତାହେଲେ। କେନ୍ ଘରେ? ବୋଲେ କେନ୍ତି କାଁ ହେଲା ବାବା ଗୁଟା? କେନ୍ କାଁ ହେଇଥିଲା, ଯାଇଥିଲା, ଇଏ କେନ୍ ଯାଇଥିଲା, କାଁ କରୁଥିଲା? ଜଙ୍ଗଲ ନେଇଥିଲୁ, ପତର ତୁରି ଯାଇଥିଲୁ। ସେନେ ତ ଖେପଲେ ହେଇ ପଡ଼ିଥିଲେ। ହଉ ଦା, ଗୁରୁ, ଦେଖ, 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 ଦେଖ। ଇଟା ଲାଗିଛି ପୁରା ଗୁଟେ ବ୍ରହ୍ମ ପିତାଶୀ। ମୋର୍ ଭର୍ତ୍ତା ଠିକ୍ ହେବେ କି ନି, ଦେଖ ତ, ଦେଖ। ହାଁ? କେନ୍ ବଚବା କି ନାଇଁ ବଚବା? ବଚବା। ବଚବା ତ? ବଚବା, ଅସୁବିଧା କିଛି ନାଇଁ। କିଛି ନାଇଁ ତ? ନାଇଁ, ନାଇଁ, ନାଇଁ। ହଉ, ହଉ। କାଇଁ ଯେ ଟିକେ ଜଲଦି ଟିକେ ଦେଖ। ଠିକ୍ ଅଛି। ବୋଲେ କାଁ କାଁ ଲାଗ୍ବା ଦେଖ ଟିକେ, ଟିକେ କାଁ କାଁ ଲାଗ୍ବା ଔଷଧ କଷା। ଲାଗ୍ବା। ଦେଖ, ଡୋରିଆ ଟିକେ ପକ ତ, କାଉରି ହାଟ ଟିକେ ପକ ଦେଖ। ମନ୍ତ୍ର ପଢୁନାଇଁ, କିଛି ନାଇଁ, କାଁ ଚାଲିଛି? ମନ୍ତ୍ର? ହଁ। ମନ୍ତ୍ର କି ମନ୍ତ୍ର? ମନ୍ତ୍ର ତ ଆମେ ଯେନ୍ତି ସେନ୍ତି ହଉ, ମୋର୍ ଭର୍ତ୍ତାକେ ବଞ୍ଚେଇ ଦିଅ। ହଁ। ମତେ ମୁଇଁ ଗୋଟେ କାଁ ଲାଗ୍ବା, ବୁଢ଼ୀ ଛେଲି ଗୋଟେ ଲାଗ୍ବା, ଦେଇ ପାରବ? ହଁ, ଯାହା ବୋଲବ ଦେମୁ ପଛେ। ଦେବ ତ? ଆମେ ତ ଗରିବ ଦୁଃଖୀ ଆଜ୍ଞା, କାଁ ପାଇମୁ, କେନୁ ପାଇମୁ ଏ ବୁଢ଼ୀ ଛେଲି? ନାଇଁ ପାଇଲେ ବୋଲେ ସୁନାରୀ ଶାଲର ପାନି, ଲୁରା ଘାଟର ପାନି, ସେ ଧୁବା ତୁଠର ପାନି, ସାତ ଚୁଆଁର ପାନି, ସାତ ସମୁଦ୍ର ପାନି ଆନି ପାରିବ? ଆର୍ ମହାଦେବଙ୍କ ପାଦୁକ ପାନି ନିହାତି ଦରକାର ବାବୁ। ସେଟା ହେଲା ବୋଲେ ଭଲ ହେଇପାରବା ଇଏ। ଭଲ ହେଇଯିବା। ଆନି ପାରବ? ମହାଦେବ ପାନି ତ ଅଛି। ମହାଦେବଙ୍କ ପାନି ତ ନାଇଁ ନ। ବାକି ଗଲା ସଂକ୍ରାନ୍ତି ପାନି ଟିକେ ଅଛି। ହଁ, ଚଳିବ, ଚଳିବ। ସବୁ ଚଲବା ନା? ଚଳିବ। ଫୁକା ଦେଲେ ଆରମ୍ଭ କର। ଯେନ୍ତି ସେନ୍ତି ହଉ, ମୋର୍ ଘତାକେ ବଞ୍ଚେଇ ଦିଅ ତୁମେ। ହଁ, ବଞ୍ଚେଇ ଦେମା। ହଉ, ଯାର ଜାନ ଯାଉନି, କାହାର ପାର୍ବତୀଙ୍କର କୁଟି କୁଟା ଦେବି। କାମୁରି କାମଚଣ୍ଡୀ ଦେଉନି, ଗାଙ୍ଗି ଗଉନି, ପତ୍ର ସଉନି, ଲୁଟି କୁଟି କୁଟି। ଏ, ଛାଡ଼ି ଯିବା। ଛାଡ଼ି ଯିବା। ଜୟ କାରଗିଲ ବାବା କି। ଜୟ। ଗୁରୁ। ହଁ। ଭାନିଟା ପିଛା ଆଡୁ ପଶି ଯାଇଥିଲା। ପିଛା ଆଡୁ ପଶି ଯାଇଥିଲା। ହେଲେ ଚେତା ନାଇଁ ପାଇବା। ହଁ, ହେଲେ ଚେତା ନାଇଁ ପାଇବା। ମନ୍ତ୍ର ମୁନ୍ଦ୍ରା କର। ହଁ? ଗୁରୁ। ହଁ। ଭଲସେ ପିଛା ଆଡୁ ଉତରା ଉତରି କର। ଇଆଡୁ ଉତରାଇ। ହଁ, ଇନ ଉତରାଲେ ଛାଡ଼ବା। ଏକ, ଦୁଇ, ତିନି, ଚାରି, ପାଞ୍ଚ, ଛଅ, ସାତ। ହାଡୁ, ହାଡୁ, ହାଡୁ ଟିକେ ମାର, ହାଡୁ, ହାଡୁ ମାର, ହାଡୁ, ହାଡୁ ବେଶୀ ପଶି ଦେବା ହାଡୁ। ଏକ, ଦୁଇ, ତିନି, ଚାରି, ପାଞ୍ଚ। ବାହାରୁଛେ, ବାହାରୁଛେ, ବୁହାରି ବାହାରୁଛେ, ଦେଖ। ବାହାରଲା, ବାହାରଲା। ଦେଖ। ଯା, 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 ନ ଯାଉ ବୋଲି କାହାର। କାଉଁରି କାମଚଣ୍ଡୀ, ନିତେଇ ଧୁମନି, ଗାଙ୍ଗି ଗଗନି, ତୋଷରାଣୀଙ୍କର କୁଟି କୁଟି ରାଣ। ଯା। ଗୁରୁ, ଦେଖ, ବୁହାନି ପଛାଡ଼େ ବାହାରୁଛେ, ଦେଖ। ବାହାରୁଛେ, ବାହାରୁଛେ, ଦେଖ, ଦେଖ। ବାହାରୁଛେ। ବାହାରଲା। ଚାପି ନେବାର ହେଲେ ଦେଖ। ବାହାରୁଛେ। ଦେଖ, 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 ଦେଖ। ଏ ଦାଦା, ବାହାରଲା କାଲ, ଉଠଲ। ଏ ଦାଦା, ଏ ଦାଦା, କାଁ ହେଲୁ? ଦାଦା, କିଛି କାମ ନାଇଁ, ଗୁରୁ। କିଛି କାମ କରେଇ ଦେବା ତୁମର? କାମ ଦେବା। ହଁ? କାମ ଦେବା ଯେ ଅଧା ଘଣ୍ଟା ପରେ। ଅଧା ଘଣ୍ଟା ପରେ? ଅଧା ଘଣ୍ଟା। କେତେ ଭଲ ଲାଗଲା କହ? ହେବା ହୋ। ଯେତେ ମନ୍ତ୍ର କର୍ମ କାଁ କଲ? ନାଇଁ ଭଲ କରି ଗେଡ଼ା ପଡ଼ବା ଦେବେ। ଗେଡ଼ା ପଡ଼ବା। ସବୁ ଧରା ପଡ଼ବା ଯେ ବୁଦ୍ଧି କର୍ମ। ହଁ? ଆମେ ଭଲ ନାଇଁ ଯାଉ। ସତେ ଭଲ ଦେଖ, ମରି ମୁରା ଗଲା କାଁ? ନାଇଁ ମରି। ହଁ? ନାଇଁ ମରେ। ଯିମା ତ? ହଁ। ଦେଖ, ଦେଖିକିରି। ମୋର ଡାଉଟ୍ ଲାଗଲା ନା ମତେ। ହେଲା। ବଞ୍ଚିବା, ବଞ୍ଚିବା। ଠିକ୍ ଅଛି, ଠିକ୍ ଅଛି, ଠିକ୍ ଅଛି। ସମୟ ଦରକାର। ହଉ। ସମୟ ଲାଗୁଛି, କାଁ ହଉଛି ଦେଖୁନ୍ ତ। ନାହେଲେ ପଳେଇବା ଏଠୁ। ନାହେଲେ ପଳେଇବା। ଡାକ୍ତର ଡାକ ଗୋ, ପଇସା ପତର ଯୋଗାଡ଼ କର। ତୁମେ ଲୁକ ଲୁକା ପାଉଛ କି ନାଇଁ? କି ଏନ୍ତା ଲୁକ ଖାଲି ଜି ମାରବା ଲାଗି ପ୍ଲାନ୍ କରିକି ଅଛ ତୁମେ? ଓ, ଆଜି କଥା କହୁନ। କାଇଁ କଥା କହୁଛ? ଏନ୍ତା କେସର ଶହେ ଶହେ କେସର ଭଲ କରିବ। ତମେ ଆଜି ଗୁଟେ ପିଲା ଆସିକି ତମେ କହୁଛ କାଁ? ଭୁଆନି ହେଲେ ଦିହ ତତ୍ବା, ସବୁ ତତ୍ବା। ପିଲା ଅସୁବିଧା କରବ। ତମେ କାଁ କଥା କହୁଛ? କେନ ତମେ? ମତେ କାଁ ଧମକାଉଛ ହୋ? ହଁ, ମଣିଷ ପରେ ଚନ୍ଦ୍ରପୃଷ୍ଠକେ ଗଲାନ, ଇଟା ଗୁଟେ ଅନ୍ଧବିଶ୍ୱାସ। ଅନ୍ଧବିଶ୍ୱାସରେ, ଏ ଭାଇ ମାନେ, ଏ, ଚାଲ, ଇମାନେ, ଇ ବାବାଜୀ ମାନେ ତମକୁ ଠକିକି ଅନ୍ଧବିଶ୍ୱାସରେ ଇଟା କରୁଛନ୍। ଯାଅ, ଯାଅ, ହସ୍ପିଟାଲ ନେଇଯିବା, ଯାଅ। ଅଂଶୁଘାତ ହେଇଛି। ଏ କାଣା ହେଇଛେ, ହସ୍ପିଟାଲ ନେବୁ ତୁଇ? ଏ ଅଂଶୁଘାତ ହେଇଛେ, ଦେଖ ମାନେ। ଅଂଶୁଘାତ, ଭୁଆନି ଲାଗିଛେ। କେଁ ଭୁଆନି ଲାଗିଛେ? ମିଛ କଥା। ଭୁଆନି ଟା। ଫିନି ଆନବ, ଫିନି ଆନବ। ସବୁ ଦଦା ଭାଇ, ଭାଇ ବହେନ୍, କାକି କକା, ବବା ବଡ଼େଇ, ପେଟର ଖଟର, ସବକୁ ମୋର୍ ଜୁହାର। ଆର୍ ଆଏଜ୍ ଆମେ ଆମର୍ ଘରର୍ ପରିବାରକେ ନେଇକରି ଆମେ ଯାଇଥିଲୁ ପତର୍ ତୁଲି। ଆର୍ ମୁଇଁ ବି ଏଡ଼େ ମୁରୁଖ୍ ଆଏ ଯେ ମଦ୍ ପାନ୍ ପିଇକରି ମୋର୍ ଜୀବନଟାକେ ବରବାଦ୍ କରିଦେଇଥିଲିନ। ଆର୍ ମତେ ଝାଉଁ ମାରିକରି ମରି ଯାଇଥିଲିନ। ମୁଇଁ ତରଫର ବଞ୍ଚିକରି ଆଇଛେଁ। ଆର୍ ଆଜିକାଲି ଅନ୍ଧବିଶ୍ୱାସରେ ପଡ଼ିକରି କେନ୍ ଦେବତା କେନ୍ ଗୁନିଆ କରି ଯାଉଛନ୍। ଆର୍ ଇ ଡକ୍ଟର ଆଜ୍ଞା ମତେ ସେମାନେ ଆସିକରି ଭେଟ୍ କରିକରି ଡାକ୍ତରଖାନା ନେଲେ ବୋଲି ମୋର୍ ଜୀବନଟା ଆଜି ଫେରି ପାଇଛେଁ। ଆର୍ ଆପଣମାନଙ୍କୁ ମୁଇଁ ହାତ ଯୋଡ଼ି ନିବେଦନ କରୁଛେଁ, ଆପଣମାନେ ଏଇ ଖରା ଦିନରେ ପ୍ରଚୁର ମାତ୍ରାରେ ପାଣି ପିଅନ୍ତୁ ଏବଂ ନିଜ ଜୀବନକୁ ସୁସ୍ଥ ରଖନ୍ତୁ। ଧନ୍ୟବାଦ। ମାର ତାଲି।